ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଫ୍ରେଣ୍ଡସ୍, ଆମେ ଅଲରେଡ଼ି ଘର୍ ପହଞ୍ଚି ଗଲୁନ। ଆଉ ସେଦିନ ତ ରାତି ହେଇଗଲା ବୋଲେ ଆମେ ସୁନ୍ଦରଗଡ଼ରେ ରହିଗଲୁ, ମା ଆଉ ସେଠାନେ ରହେସନ୍ ବୋଲିକିରି। ତା ଆର ଦିନେ ମୋର ବି ସୁନ୍ଦରଗଡ଼ରେ କିଛି କାମ ଥିଲା, ସେ ସବୁ କାମ ନିପଟେଇକିରି ଘରକେ ପଲେଇ ଆସ୍ଲୁ। ଆଜି ଆପଣମାନକେ ହୋମ୍ ଟୁର୍ କରାବେ ଆମର୍ ଘରର, କେନ୍ତା ଅଛି କାଣା, ସବୁ ଯତ୍ରା ବାଗିର୍ ପଡୁଛେ, କାଏଁ କି ଆମେ ଘରେ ନି ରହେବାର୍। ତ ଆଜି ନି ଆସିଛୁଁ, 3 ମାସ୍ 4 ମାସ୍ ବାଦ୍ ଆସିଛୁଁ। ତ ଘରେ କେହି ବି ନି ରହନ୍, ତ ଘର୍ ପୁରା ପଡ଼ିଛେ, ସବୁ ସାମାନ ପତର୍ ସବୁ ପଡ଼ିଛେ। ମୁଇଁ କାଲି ଯାହା ପାରଲି କାଲି କରଲି, ବାକି ଅଛେ ନ, ବହୁତ କାମ ଅଛେ। ଆମର୍ କେତେଟା ରୁମ୍ ଅଛେ, କାଣା କାଣା ଅଛେ, କେନ୍ତା ଅଛେ, ଆପଣମାନକୁ ସବୁ ଦେଖାମି। ଆପଣମାନେ ଭିଡ଼ିଓରେ ରହେବେ। ଆମର୍ ଘର୍ କେନ୍ତା ଲାଗଲା କହେବେ? ଗରିବ ଘର ହେ ଭାଇ। ଇଟା ହଉଛେ, ଆମେ ଇଟା ବାରି ଆଡ଼େ ଅଛୁ। ଇଟା ହଉଛେ ଆମର୍ ବାଏର୍, ଘରା ତାପୁଥିଲୁ, ବହୁତ ବି ଥଣ୍ଡା ଲାଗୁଛେ ବୋଲେ ମୁଇଁ ତ ଗାଧି ଗୁଧା ସାରିଦେଲିନି। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଆଗକେ ଦେଖମା ଆମର ହୋମ୍ ଟୁର୍। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମର୍ ଘରେ, ସେଟା ଭାଇ ଆଉ ତାଙ୍କର ଡୋରଟା, ତାଙ୍କର ଘରର ଡୋରଟା ସେଟା। ଏଠାନେ ରଶ୍ମି ଆଉ ମା ଆଉ ଆଈ ମା ଅଛନ୍। ଏଟା ମୋର୍ ଆଈ ବୁଢ଼ୀ, ତାର୍ ବି ଦେହ ଠିକ୍ ନି ଥାଇ, ଏବେ ଟିକେ ଠିକ୍ ଅଛେ, ହେଲେ ବି ଦୁର୍ବଳ ଲାଗୁଛେ କହୁଥିଲା। ରଶ୍ମି ଆଉ ମା ଏଟା। ଏଟା ଚାଣ୍ଟି ଶାଗ କହିସୁଁ ଆମେ, ଆପଣମାନେ କାଣା କହେସନ୍ ଯେ ତ ନାଇଁ ଜାନି। ଦେଖୁନ୍, ଯେ ମା ତୁଲି ଆନିଛନ୍ ବାରିନୁ, କେତେ ମସ୍ତ ଦିଶୁଛେ, ବହୁତ ବଢ଼ିଆ ଲାଗ୍ସି ଚାଣ୍ଟି ଶାଗ ନା ଦିଦି? ଆମର୍ ଦିଦି ବନ୍ୟାରା ନି ଜାନସନ୍ ଚାଣ୍ଟି ଶାଗ। ଆଉ ମା ବି ଭଲ୍ ରାନ୍ଧସନ୍। ମତେ ଟିକେ ବତେଇଦେଲେ ମୁଇଁ ରାନ୍ଧି ପକାସି। ମୁଇଁ କିଛି ନି ଜାନେ କହ। କିଛି ନି ଜାନେ। ଆଉ ମତେ ବହୁତ ଖୁସି ଲାଗୁଛେ ଆସିଛୁଁ ଯେ। ଦିଦିକେ ଭଲ୍ ନି ଲାଗୁଥିଲା ଯେ ଦେଖୁଛୁଁ, ଦେଖିକିରି ମନକେ ଖୁସି ହେଇଗଲା ଟିକେ। ଚାଙ୍ଗା ହେଇଗଲା। ଲୋକ୍ ଦେଖିଲେ ଠିକ୍ ହେଇଯିସି କହ। ସଭେ ଆସିଛୁଁ, ମା ବି ଆସିଛନ୍, କାଲି ଏକା ସାଙ୍ଗରେ ସଭେ ଆସିଛୁଁ। ତ ଫ୍ରେଣ୍ଡସ୍, ମୁଇଁ ନିହାର ଆମେ ଇଟା ଚାଣ୍ଟି ଶାଗ ପକଉଛେଁ, ଶାଗ ପିଆଜ ରାନ୍ଧି ପକାବି, ତାନେ ପଛେ ଭାତ ରାନ୍ଧି ପକଉଛେଁ, ଗାଧି ଗୁଧା ସାରିଦେଲିନ। ତ ଫ୍ରେଣ୍ଡସ୍, ଇଟା ଆମର ଏଣ୍ଟ୍ରି। ଇଟା ଦୁକାନ ଘରଟା ଥିଲା, ମୁଇଁ ଦୁକାନ କରିଥିଲି ଆଗେ, ମ୍ୟାରେଜ୍ ଆଗରୁ ଜବ୍ ନି କରିଥିଲି ବୋଲେ। ଏଇଟା ଗୁଟେ ବେଡରୁମ୍ ହେବା, ଆଉ ଯୋଉ ଗୁଟେ ଭାଇ ଲାଗି। ଇଆଡ଼େ ଆମେ ତିନି ଭାଇ ରହେସୁଁ, ତିନି ଭାଇ ଲାଗି ଗୁଟେ ଗୁଟେ ବେଡରୁମ୍ ଅଛେ। ତାର ସାଙ୍ଗରେ ଅଛି ଏଇଟା ଆମର ଧାନ ଘରଟା, ଷ୍ଟୋର ରୁମଟା। ଏଟା ଆମର କିଚେନ୍। ଆମର ଏଟା କିଚେନ୍ ରୁମ୍ ନି ରହେବାର୍ ତ, ସେଥିର୍ ଲାଗି ରହେଲେ ସବୁ ଠିକ୍ ହେସି। ଏଟା ଗୋଟେ ଛୋଟିଆ ରୁମଟେ ଅଛି, ଏଟା କିଚେନ୍ ରୁମଟେ ହେବା ଗୋଟେ ଭାଇର। ଇଆଡ଼େ ଆମର ବାରି ସାଇଡଟା, ବାରି ପଟେ। ଦେଖୁନ୍, ଏଟା ଲାଟ୍ରିନ୍ ବାଥରୁମ୍, ରିଙ୍ଗ କୁଆଁ ଅଛେ। ଇନେ ଆମର ବାଡ଼ିରେ ଚାଷ୍ କରିଛନ୍ ମୋର୍ ଭାଇଙ୍କର ମିସେସ୍, ଯେନ୍ ତାଙ୍କର ବି ଗୁଟେ ଚ୍ୟାନେଲ୍ ଯେନ୍ ଅଛେ କହୁଥିଲେ, ସେମାନେ ଏଇଟା ଚାଷ୍ କରିଛନ୍। ବନ୍ଧାକୋବି, ଫୁଲକୋବି, ମୂଲା ଶାଗ୍, ଭାଜି ଶାଗ୍, ବିଲାତି, ଆଉ ବି କାଣା କାଣା ଦେଇଛନ୍। ଏଟା ବି ଆମର କାକା ଘର ଗୁଟେ, ସେମାନେ ବ୍ରଜରାଜ ନଗରରେ ରହେସନ୍। ଏଟା ଆଉ ସେଟା, ଏଟା ଆଉ ଏଟା। କେନ୍ତା ଲାଗୁଛେ ଦେଖୁନ୍ ତ, ଇ ଗଛ୍ ଗୁଡ଼ାକ ମସ୍ତ ଲାଗୁଛେ। ଇ ଗଛଟା କାଣା କିଏ ଜାନେ, ଏଟା କହେସନ୍ କି ଯେ ଇ ଗଛଟା ଥିଲେ ସାପ୍ ନି ପଶେ ବୋଲିକି, ସତ୍ କି ନାଇଁ କିଏ ଜାନେ। ଦେଖୁନ୍ ଫ୍ରେଣ୍ଡସ୍, ଏଟା ମୁଇଁ ଜଗେଇଥିଲି ଆମ୍ ଗଛଟା, ସିଆଡ଼େ ବି ଗୁଟେ ଅଛେ, ଏଟା ବି ଜଗେଇଥିଲି। ସୁନ୍ଦର ଚାଷ୍ କରିଛନ୍। ଇ ଜାମ୍ ଗଛଟା ବି ମୁଇଁ ଜଗେଇଥିଲି, ବହୁତ ବଢ଼ିଆ ବଢୁଛେ। ଏଟା ଆମର ଦୁଆରଟା। ଏ ସାଇଡ୍ କକା ଘର, ଏ ସାଇଡ୍‌ଟା କକା ଘର ଆମର। ଏ ସାଇଡ୍ ଆମର ବାବୁ ଆଉ ଗୋଟେ ଯେନ୍ ସେକେଣ୍ଡ ବାବୁ। ତାଙ୍କର ଦୁଇ ସାଇଡ୍ ଘର ଅଛେ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଭଲ୍ ଲାଗୁଛେ? ଏଟା ଆମର ସାନ ଭାଇ ତାଙ୍କର ରୁମଟା। ଦେଖୁନ୍, ବଢ଼ିଆ ଡେକୋରେସନ କରିକି ରହିଛନ୍। ଏ ସାଇଡ୍‌ଟା କିଚେନ୍ ରୁମ୍ ଫ୍ରେଣ୍ଡସ୍। ଏଠାନେ ତାଙ୍କର ରନ୍ଧାବଢ଼ା କରସନ୍, ପୂଜା କରସନ୍। ଏଟା ମୋର୍ ଯେନ୍ ଖଣ୍ଡାଧାର ବାଲା ଭିଡିଓ ଥିଲା, ସେଟା ତ ମାନେ ଏଡିଟ୍‌ଟା ସରି ଯାଇଛେ ଆଉ ଅପଲୋଡ ବି ହେଇଯାଇଛେ। ଏଟା ଉପର ଖଣ୍ଡାଧାରକେ ଯାଇଥିଲୁ, ସେଟାକେ ଏଡିଟ୍ କରୁଛେଁ। ଆଜ୍ ଟାଉନ୍ ଥି ନି ଯାଇ, ମାନେ ବାହାରୁ ବାହାରୁ ଲେଟ୍ ହେଇଗଲା, ସେ ସ୍ୱେଟରଟା ସଫା କରିଦେଇଥିଲା ତ, ବୋଇଲେ ନି ଶୁଖି ଦେଇ ବି, ଲେଟ୍ ହେଇଗଲା ବୋଇଲେ ନି ଯାଇନ। ଆଉ ଏଟା ଏଡିଟ୍ କରୁଛେଁ, ଏଡିଟ୍ ସରଲା ପରେ ଆସବା ଆଜି କରିଦେଇ ଲେଖେ ଲାଗୁଛେ, ଭିଡିଓଟା ପାଖାପାଖି ରେଡି ହେଇଯାଇଛେ। ତ ଦେଖିବେ ସେଟା ଖଣ୍ଡାଧାର ୱାଟରଫଲଟା କେନୁ ବାହାରିଛେ ଆଉ ପାଖାପାଖି କେନ୍ତା ଅଛି, କେନ୍ ଜାଗାରୁ ବାହାରିଛେ ସେଟା ଦେଖବା ଲାଗି ମିଲବା ଏଇ ଭିଡିଓରେ। ତ ଦେଖିବେ ସେଟା, ଠିକ୍ ଅଛି? ତ ଫ୍ରେଣ୍ଡସ୍, ଯେନ୍ ମାନେ ବି ମୋର୍ ସବସ୍କ୍ରାଇବର ଆହାନ୍ତ ଭାଇର ଚ୍ୟାନେଲ୍‌କେ କି ତାଙ୍କର ମିସେସ୍ ଚ୍ୟାନେଲ୍‌କେ ଯଦି ସବସ୍କ୍ରାଇବ୍ ନି କରି, ତ ଆପଣମାନେ ଚ୍ୟାନେଲ୍‌ଟା ସବସ୍କ୍ରାଇବ୍ କରବେ। ବଢ଼ିଆ ବଢ଼ିଆ ଭିଡିଓ, ବଢ଼ିଆ ବଢ଼ିଆ କଣ୍ଟେଣ୍ଟ ସବୁ ଛାଡ଼ସି। ୱେଷ୍ଟ ଓଡ଼ିଶା ବ୍ଲଗ୍ ବୋଲିକିରି ତାର ଚ୍ୟାନେଲ୍‌ଟା, ଆଉ ଡେସ୍କ୍ରିପସନ୍‌ରେ ମୁଇଁ ଲିଙ୍କ୍ ଦେଇଦେବି, ଆଉ ତାଙ୍କର ମିସେସ୍‌ର ବି ଚ୍ୟାନେଲ୍‌ଟା ଲିଙ୍କ୍ ଦେଇଦେବି। ତ ଫ୍ରେଣ୍ଡସ୍, ଏଇ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରବେ। ଆଉ ଆଜି ପାଇଁ ଏତ୍କି, ଫେର୍ ଭେଟ୍ ହେମା ଆଉ ଗୁଟେ ଅଲଗା ବ୍ଲଗ୍‌ରେ।